ଗୋଟେ ଦିନେ ରାସ୍ତାରୁ ଉଫରି ଗଲା ପିଚୁ। ପିଚୁ ରାସ୍ତା ନାଁରେ ଚାଲିଛେ ଠକାମି। ରାସ୍ତା ବନାବାର ନାଁରେ କୋଟି କୋଟି ଟଙ୍କା ହଡ଼ପ କରୁଛେ ନେତା ଆଉ ଠିକାଦାର ମାନେ। ହଁ ଦର୍ଶକ ବନ୍ଧୁ, ତୁରେକେଲା ଅନ୍ତର୍ଗତ ରୋହେନଭଟ୍ଟା ଗାଁରେ ଚାଲିଛେ ଦୁର୍ନୀତି। ପିଚୁ ପକାବାର ଗୋଟେ ଦିନରେ ରାସ୍ତାରୁ ଉଫରି ଗଲା ପିଚୁ। ଇଟାକେ ନେଇକରି ବିରୋଧ କରୁଛନ୍ ରୋହେନଭଟ୍ଟାର ଗ୍ରାମବାସୀ। ପ୍ରଶାସନକେ କହୁଛନ୍ ଯେ ଏନ୍ତା କାମ କରବ ବେଲେ ଆମେ କାମ ନେଇ କରେ ଦଉଁ ବୋଲିକରି। ଆସୁନ୍ ଜାନମା ରୋହେନଭଟ୍ଟାର କିଛି ଭଦ୍ର ବ୍ୟକ୍ତି ମାନେ କାଣା କାଣା କହୁଛନ୍ ଯେ। ମୁଇଁ ରୋହେନଭଟ୍ଟା ଦୁର୍ଯ୍ୟୋଧନ ଭୋଇ, ନାୟକ ସରପଞ୍ଚ ଥିଲି କମଡ଼ା ପଞ୍ଚାୟତର। ଏବେ ବହୁତ ଦୁର୍ନୀତି ହଉଛେ, ରୋଡ ରାସ୍ତା ଭଲ ନି ହେବା। କେନୁ କେନ୍ତିକି ଯାଉଛେ? ଇଟା ଆମର ତୁରେକେଲା ବ୍ଲକ। ଇଆଡ଼େ ଆମର ଲାଠୋର ଯାଉଛେ। ଇନେ ଆମର ଧାମନଡଙ୍ଗା ଖଡ଼ିଆର ଯାଉଛେ। ଇ ରାସ୍ତା କାଣା ଅସୁବିଧା ହେଇଛେ କହନ୍? ଇ ରାସ୍ତାରେ ପୁରା ଗେଟି ଫେଟି, ଇଟା ଦେଖୁନ୍ କେନ୍ତା କରି ରାସ୍ତା ତିଆରି ହେସି। ସରକାର ପଇସା, ଫ୍ରି ପଇସା କି ମେଲିଆ ପଇସା ବୋଲେ ଆପଣ ଖାଇଦଉନ୍। ତାପରେ ଆମେ ନି କହୁଁ, ଆମର ରାସ୍ତା ଇ ସାଙ୍ଗେ ପଡ଼ିଥାଉ। ଭଲ କାମ ହେବାର ଅଛି ବୋଲେ ନେଲେ ରାସ୍ତା କେନ୍ତା ଗାଡ଼ି ମଟର ଲାଗି କରି ଗାଡ଼ି ତି ଏକା ଇଟା କରାଯାଉ। ଆରୁ ଇ ହାତେ ଯେନ୍ କରୁଛତ୍, ଇଟା ଖରାପ ହଉଛେ। ଇଟା ଡୁପ୍ଲିକେଟ କାମ ହଉଛେ। ଡୁପ୍ଲିକେଟ କାମ ହଉଛେ। ଯେ କାମ ବନ୍ଦ କରବେ? କାମ ବନ୍ଦ କରାଯିବ। କାଏଁ ଯେ ବନ୍ଦ କରବେ? ଆମର ଭଲ କାମ ହେଲେ ଆମେ କାମ କର, ନାହେଲେ ନାଇଁ। ତେବେ ଗାଁ ଲୋକ କାମ ଯେହେତୁ ଦୁର୍ନୀତି ହଉଛେ ବୋଲିକିରି ସେମାନେ ଅଭିଯୋଗ କରୁଛନ୍, ଆଉ କାମ ଆପଣ ମୁଇଁ ସିଧାସଳଖ ଦେଖାମି। ଇ ତାର ଉପରେ ଆମେ ନିହାତି ଭାବରେ ପ୍ରଶାସନକେ ଆମେ ନିବେଦନ କରମା। ଇ ପ୍ରକାର କାମ ଯେତେବେଲେ ଗ୍ରାମାଞ୍ଚଳରେ ହଉଛେ, ସେଟା ଲୋକ ଅଭିଯୋଗ କରୁଛନ୍। ଆଜ୍ଞା, ଆପଣଙ୍କର ପରିଚୟ ଦେବେ। ମୋର୍ ନାଁ ମୋହନ ଭୋଇ। ଗାଁର ମୁଇଁ ସବ୍ ଇତିହାସ ଅଛେଁ, ଆଉ ସମସ୍ତଙ୍କର ଉପରେ ମୁଇଁ ଡିପେଣ୍ଡ କରସି, ମୋର୍ ପରିବାର ଯେନ୍ତା କି ମୁଇଁ ସମସ୍ତଙ୍କ ପରିବାର। ଆପଣଙ୍କର? ରୋହେନଭଟ୍ଟା। ତ ଆମର ଯେନ୍ ରାସ୍ତା ଆମର ପଞ୍ଚାୟତ ଲେଭେଲରେ ଯେନ୍ ରାସ୍ତା ଆମର ରୋହେନଭଟ୍ଟା ଯାଉଛେ ପାଟିମାଲ ତକ୍, ସେ ରାସ୍ତାରେ ମୁଖ୍ୟ ରାସ୍ତା ହଉଛେ ଆମର ଅତିଥି, ଆପଣ ଯେନ୍ ବ୍ଲକ ଯିବା ରାସ୍ତା, ମରିବାହାଲଟା, ମୁମୁଟା ରହୁଛନ୍, ମେନ୍ ରାସ୍ତା ଆମର ଅଛେ। ତେଣୁକରି ମୁଇଁ ଅନୁରୋଧ କରୁଛେଁ ଆମର ଠିକାଦାର ବନ୍ଧୁଙ୍କୁ, ମୋର ଏମଏଲଏ ବନ୍ଧୁ ସବୁ ଅନୁରୋଧ କରୁଛେଁ, ଏନ୍ତା ରାସ୍ତା ଗୋଟେ ହେସି କେଁ? ଆପଣ ଦେଖୁନ୍। କେନ୍ତା ହେଇଛେ? ଯେ ନୁଇ ହେଇଛେ ସାର୍, ଗୋଟେ କୌଣସି ଆପଣ ଯେନ୍ କରୁଛନ୍, ତାଙ୍କର କି ଡୁପ୍ଲିକେଟ କାମ ହେଇଛେ, ଆର୍ ସେଟା ଆମର ତମର ସେ ଆମର ଯେନ୍ କାମ କରୁଛନ୍, କେମିକାଲ ନାଇଁ କି କିଛି ନାଇଁ, କାମ କରୁଛନ୍ ଯେ ଆମେ ଦଉଛୁ ସବୁ କିଛି। କାଣା ପିଚୁ ରାସ୍ତା ପରେ ଏଇଟା? ଏଇଟା ମେଣ୍ଟେନାନ୍ସ ରାସ୍ତା ବୋଲଛେ, ମେଣ୍ଟେନାନ୍ସ କାମ କରୁଛନ୍, ଏଇଟା ପିଚୁ ପରେ ମେଣ୍ଟେନାନ୍ସ। ଆଉ ଆପଣ ଯେନ୍ ବର୍ତ୍ତମାନ କରୁଛନ୍, ସେ ମେଣ୍ଟେନାନ୍ସ ବୋଲଛେ ଯେ, ମେଣ୍ଟେନାନ୍ସ ବୋଲେ ସେ ଠିକାଦାର ବୋଲଛନ୍ ଯେ ବର୍ତ୍ତମାନ ବାଲେଶ୍ୱର ନା କହୁଥିଲେ ପରେ, ମୋର ବୁଆ ଘରୁ ଆନିକରି ଦେମି କି ପଇସା। ଆରେ ଗଭର୍ଣ୍ଣମେଣ୍ଟ ପଇସା ଦଉଛେ କି ନାଇଁ ଦେବାର? ତ ଗଭର୍ଣ୍ଣମେଣ୍ଟ ସାଥ କରୁଛେ, ଗଭର୍ଣ୍ଣମେଣ୍ଟ ପଇସା ସାଥ କରୁଛନ୍ କି ଆପଣ ମାନେ? ତ ଏଇଟା କାଣା ଆପଣ ଦାବି? ମୁଇଁ ଚାହୁଁଛେ, ଦାବି କରା ଚାହୁଁଛେ, ମୁଇଁ ଏତେ ପ୍ରଶାସନ କହୁଛେ କିମ୍ବା ଆମର ଏମଏଲଏ ମହୋଦୟ କହୁଛେ, ଏନ୍ତା ରାସ୍ତା ବନଉନ୍, ଯେତେକି ମେସିନରେ ହଉ, କୌଣସି ହାତରେ ନଚେତ୍, ନହେଲେ ନଚେତ୍ ବନ୍ଦ କରୁଛୁଁ ଆମେ ରାସ୍ତା। କେନ୍ତା ହଉଛେ? ଆମର ପୁଅ ଝି ମାନେ ଏଇଟା ପଢ଼ି ଯାଉଛନ୍ ହାଇ ସ୍କୁଲ କେ, କମିମୁଣ୍ଡା କେ। ଆମେ ରୋହେନଭଟ୍ଟାରୁ। ଇ ରାସ୍ତାରେ ବେଶୀ ଗେଟି ମାନେ ଉଠି ଯାଇଛେ ଯେ ସବୁ ଛୁଆ ମାନେ ଏଇଠି ପଢ଼ି କରି। କାମ ଚାଲିଛେ ବଡ଼ମା? କାଲି ଠାନୁ କାମ ଚାଲିଛେ। କାଲି କାମ ଚାଲଲା ରେ ଉଦରି ଗଲା। ଉଦରି ଗଲା। ରୋହେନଭଟ୍ଟା ଗାଁରୁ ତୁଲସୀ ଜଗତଙ୍କ ରିପୋର୍ଟ, ଗାଁ ଘଟଣା।